ହୋଟେଲ ରେଷ୍ଟୁରାଣ୍ଟକି ଯାଇକରି ଆପଣ ସମସ୍ତେ ଲଚ୍ଛା ପରାଠା ତ ଖାଇଥିବେ, କିନ୍ତୁ ଆଜି ମୁଇଁ ନେଇକରି ଆସିଛେଁ ରେଷ୍ଟୁରାଣ୍ଟର ସେଇ ସୁଆଦିଆ ଲଚ୍ଛା ପରାଠା, ଯାହାକି ଆମେ ଘରେ ତିଆରି କର୍ମା ଆଉ ସେଟା ବି ଗହମ ଅଟାରେ ଆଉ ବହୁତ ସାରା ଲେୟାର୍ସରେ ବନବା। ତ ହେଲ୍ଦି ବି ଏ। ତ ଆପଣ ଭିଡିଓଟାକେ ପୁରା ୱାଚ୍ କରବେ, ଆପଣଙ୍କର ଲାଗି ବହୁତ ସୁନ୍ଦର ରେସିପିଟେ ନେଇକରି ଆସିଛେଁ। ଆଶା କରବି ଭିଡିଓଟା ଆପଣକେ ଭଲ୍ ଲାଗ୍ବା। ତ ଲଚ୍ଛା ପରାଠା ବନାବାର୍ ଲାଗି ମୁଇଁ ଇନା 2 କପ୍ ମୁଇଁ ଗହମ ଅଟା ନଉଛେଁ। ଗହମ ଅଟା ନେବାର୍ ଦ୍ୱାରା ଆମର୍ ଦେହର୍ ଲାଗି ବି ବହୁତ ବଢ଼ିଆ ଏ, ବହୁତ ହେଲ୍ଦି ବି ଏ, ଛୁଆଠୁ ବଡ଼ ଯାଏ ସମସ୍ତେ ଖାଇପାରବେ। ତ ଇନା ମୁଇଁ 2 କପ୍ ମୁଇଁ ଅଟା ନେଇଯାଉଛେଁ, ତାର୍ ସାଙ୍ଗେ ମୁଇଁ ସ୍ୱାଦ ଅନୁସାରେ ନୁନ୍ ଦେଇଦେବି, ତାର୍ ସାଙ୍ଗେ ଜୁଆଣି ହାଫ୍ ଚାମଚ ଦେବି, କଲା ଜିରା ହାଫ୍ ଚାମଚ ଦେବି। ଇନେ କଲା ଜିରାକେ ଆପଣ ସ୍କିପ୍ ନି କରବେ, ନିହାତି ଭାବେ ଏଡ୍ କରବେ। ଆମେ ଯେ ରେଷ୍ଟୁରାଣ୍ଟରେ ଖାଇଥିସୁଁ ଆମେ ଲଚ୍ଛା ପରାଠା, ସେଇ ଟେଷ୍ଟରେ ଯଦି ଆନବାର୍ ଲାଗି ଚାହୁଁଛନ୍, ତ ଆପଣ କଲା ଜିରାକେ ଜରୁର ଏଡ୍ କରବେ। ଇନେ 1 ଗ୍ଲାସ ମୁଇଁ ପାଣି ନେଇଛେଁ, ପାଣିକେ ଆମେ ଟିକେ ଟିକେ ଦେମା ଆଉ ତାକେ ସଫ୍ଟ ଡୋଟେ ତିଆରି କର୍ମା। ଆଉ ଇନେ ଆପଣ ଗୋଟେ କଥାଟେ ଧ୍ୟାନ ରଖବେ, ଆପଣ ଅଟାକେ ଚିଟକିଲା ବେଲେ 5ରୁ 10 ମିନିଟ ଆପଣ ଭଲ୍ ଭାବେ ଚିଟକିବେ। ଯେତ୍କି ଭଲ୍ ଭାବେ ଚିଟକିବେ, ଆମର ଯେନ୍ ଲଚ୍ଛା ପରାଠା ବନବା, ସେଟା ବହୁତ ବଢ଼ିଆ ବନବା। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ଅଟାକେ ଚିଟକି କରି ରେଡି କରିଦେଇଛେଁ। ଏବେ ଆମେ ତାକେ କଭର କରିଦେମା। ଆଉ ଇନେ ଆପଣ ଦେଖିପାରୁଥିବେ, ମୁଇଁ 1 ଗ୍ଲାସ ପାଣି ନେଇଥିଲି, ତ ଟିକେ ବାଗି ରହିଯାଇଛେ, ବାକି ସବୁ ପାଣି ଲାଗିଗଲା। ଏବେ ମୁଇଁ କଭର କରି କରି ତାକେ ରଖିଦେବି ସାଇଡରେ କମ ସେ କମ 20-25 ମିନିଟ ଲାଗି। ଏବେ ଇନେ ମୁଇଁ ଗୋଟେ ବାଉଲଟେ ନେଇଛେଁ, କାଚ ବାଉଲଟେ, ସେଥିରେ 2 ଚାମଚ ମୁଇଁ ମଇଦା ଦେବି ଆଉ ସେଇ ଚାମଚରେ ମୁଇଁ 5 ଚାମଚ ମୁଇଁ ରିଫାଇନ ତେଲ ଦେବି। ଦୁହିଟାକେ ଆମେ ଏକା ସାଙ୍ଗେ ଭଲ୍ ଭାବେ ଗୋଲେଇ ଦେମା। ଇନେ ଆପଣ ମଇଦା ଜାଗାରେ ଅଟା 2 ଚାମଚ ବି ଆପଣ ନେଇପାରବେ। ଆଉ ଇନେ ମୁଇଁ ମଇଦା ଆଉ ରିଫାଇନ ତେଲକେ ଭଲ୍ ଭାବେ ଗୋଲେଇ ଦେଇଛେଁ, ଆଉ ଦେଖିପାରୁଥିବେ ତାର କନସିଷ୍ଟେନ୍ସି ମୁଇଁ କେତେ ରଖିଛେଁ, ଆଉ ବେଶୀ ପତଲା ନି କରବେ। ଆଉ ଇନେ ଆପଣ ରିଫାଇନ ତେଲ ଜାଗାରେ ଘିର ବି ୟୁଜ କରିପାରବେ, ଆଉ ଧ୍ୟାନ ରଖବେ ଲମ୍ପସ ନି ରହିବାର କଥା। ଏବେ ସେଟାକେ ରଖିଦେମା ସାଇଡରେ, ଆଉ ଆମେ ଅଟାଟାକେ ଦେଖିଦେମା। ଇନେ ଅଟା ଦେଖିପାରୁଥିବେ କେତେ ସଫ୍ଟ ହେଇଯାଇଛେ। ତ ନିହାତି ଭାବେ 20ରୁ 25 ମିନିଟ ତାକେ ରେଷ୍ଟ ଦେବେ, ତାରପରେ ଆପଣ ଲଚ୍ଛା ପରାଠା ବନାବେ, ବହୁତ ବଢ଼ିଆ ଭାବେ ବନବା। ଏବେ ବନାବାର ଆଗରୁ ମୁଇଁ ତାକେ ଭଲ୍ ଭାବେ ଇନେ ଚଟକି ଦେଇଛେଁ। ଚଟକି ଦେଲା ପରେ ଆମେ ଯେନ୍ତା ରୋଟିର ଗୋଲା ନେସୁଁ, ତାନୁ ଟିକେ ବଡ଼ ସାଇଜର ଆମେ ଗୋଲାଟା ନେମା ଆଉ ହାତରେ ଭଲ୍ ଭାବେ ଆମେ ରାଉଣ୍ଡ ସେପ୍ କରିଦେମା ଆଉ ଚେପ୍ଟା କରିଦେମା। ଏବେ ଆମେ ତାକେ ବେଲି ଦେମା। ବେଲି ଦେବାର ଆଗରୁ ଆମେ ଯେନ୍ ଅଟାଟା ରଖିଥିଲା, ସେ ଅଟାକେ କଭର କରି କରି ରଖିଦେମା, ତାକି ଯେନ୍ ଅଟା ଅଛି ସେଟା ନି ଶୁଖବା ଉପରୁ। ଏବେ ଆମେ ଶୁଖା ଅଟାରେ ଭଲ୍ ଭାବେ ଟିକେ ଗୋଲେଇ ଦେମା। ଗୋଲେଇ ସାରିଲା ପରେ ଆମେ ତାକେ ବେଲି ଦେମା। ଶୁଖା ଅଟା ଜାଗାରେ ଆପଣ ତେଲରେ ବି ବେଲି ପାରବେ। ଇନେ ଆପଣ ଦେଖିପାରୁଥିବେ, ମୁଇଁ ରାଉଣ୍ଡ ସେପ୍ ଦେଇ ଦଉଛେଁ। ସାଙ୍ଗମାନେ, ଆଜିର ମୋ ରେସିପି ଯଦି ଆପଣମାନକେ ଭଲ୍ ଲାଗ୍ବା, ତ ପ୍ଲିଜ ଭିଡିଓଟାକେ ଲାଇକ୍ ଜରୁର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ, ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଇନେ ମୁଇଁ ରୁଟିକେ ବେଲି ଦେଇଛେଁ, ଆଉ କେତେ ବଡ଼ ସାଇଜ ହେଇଛେ ଆପଣ ଦେଖିପାରୁଥିବେ। ଆମେ ନର୍ମାଲି ଯେନ୍ତା ଘରେ ରୁଟି ବନାସୁଁ, ତାନୁ ଟିକେ ଆପଣ ବଡ଼ ନେଇଥିବେ ଗୁଲାଟା, ଆଉ ଟିକେ ବଡ଼ ରୁଟି ବନେଇଥିବେ, କାଏଁଯେ କି ଲଚ୍ଛା ପରାଠାରେ ଆମକେ ଦୁଇ ଥର ବେଲିକେ ଲାଗ୍ସି। ତ ଏବେ ଆମେ ଯେନ୍ ସ୍ଲରି ବନେଇଥିଲା, ସେ ସ୍ଲରିଟା ଆମେ ରୁଟିର ଉପରେ ଦେଇଦେମା। ଆଉ ଇନେ ଆପଣ ଗୋଟେ କଥା ଧ୍ୟାନ ରଖବେ, ସ୍ଲରି ପୁରା ରୁଟିର ଉପରେ କଭର ହେବାର କଥା, ଗୁଟେ ଜାଗା ବି ଗେପ୍ ନି ରହିବାର କଥା। ଏବେ ଆମେ ଗୋଟେ ନାଇଫଟେ ନେମା ଆଉ ତାକେ ଯେତ୍କି ବି ପତଲା ଆପଣ କରିପାରବେ, ସେତ୍କି ପତଲା ଆପଣ କାଟିଦେବେ। ତ ଇନେ ଦେଖିପାରୁଥିବେ, ନାଇଫରେ ମୁଇଁ ତାକେ ଛୋଟ ଛୋଟ ପତଲା ପତଲା ଆକାରେ କାଟି ଦଉଛେଁ। ଆଉ ଇନେ ଆଉ ଗୋଟେ କଥା ଧ୍ୟାନ ରଖବେ, ଆପଣଙ୍କର ରୁଟିର ସାଇଡଟା ନି କଟବାର କଥା, ମଝିରେ କାଟବେ, ମାନେ ସାଇଡ ଟିକେ ଟିକେଟା ସେଟା ଜଏଣ୍ଟ ରହିବାର କଥା। ଏବେ ଇନେ କାଟି ସାରିଲା ପରେ ଶୁଖା ଅଟା ତାର ଉପରେ ଆମେ ଡଷ୍ଟ କରିଦେମା, ଚାରିଆଡ଼େ କରିଦେବେ, ଗୋଟେ ଜାଗା ବି ମାନେ ଗ୍ୟାପ୍ ନି ରଖବେ। ଏବେ ଅଟାକେ ଡଷ୍ଟ କରି ସାରିଲା ପରେ ଆମେ ତାକେ ଫୋଲ୍ଡ କର୍ମା। ତ ଇନେ ଭିଡିଓରେ ଆପଣକେ ମୁଇଁ ଯେନ୍ତା ଦେଖଉଛେଁ ସେ ଭଳିଆ ବହୁତ ସହଜ ଲାଗ୍ସି, ବହୁତ ସହଜରେ ବି ବନିଯିସି, ରୋଲ ଭଳିଆ ଆପଣ ବନେଇଦେବେ ତାକେ। ଆଉ ଇନେ ଆପଣ ଦେଖିପାରୁଥିବେ, ବଢ଼ିଆ ଭାବେ ବନିଗଲା। ଏବେ ଆମେ ଇନେ କାଣା କର୍ମା, ତାକେ ଟୁଇଷ୍ଟ କର୍ମା। ଦୁହି ସାଇଡଟାକେ ଆପଣ ଧରିକରି ହାଲକା ହାତରେ ଟିକେ ଟିକେ କରି ଆପଣ ମୋଡ଼ିଦେବେ, ଟୁଇଷ୍ଟ କରିଦେବେ ଦୁହି ସାଇଡଟା। ମୁଇଁ ଆପଣଙ୍କୁ ଫ୍ରଣ୍ଟରୁ ଦେଖେଇ ଦଉଛେ, ଆପଣ ଇ ଭଳିଆ କରବେ। ଆଉ ଇନେ ଲଚ୍ଛା ପରାଠାର ମେନ୍ ପ୍ରୋସେସ ହେ ଇଟା। ଆପଣ ଯେତେ ବଢ଼ିଆ କରି କରବେ, ଆପଣଙ୍କର ଲଚ୍ଛା ପରାଠା ସେତେ ବଢ଼ିଆ କରି ଲେୟାର ଖୁଲବା। ଆଉ ଇନେ ଆପଣ ଦେଖିପାରୁଥିବେ, ଟୁଇଷ୍ଟ କରି ସାରିଲା ପରେ ମୁଇଁ ତାକେ ରାଉଣ୍ଡ ସେପ୍ କରିଦେଇଛେ। ମୁଡ଼ି ସାରିଲା ପରେ ଲାଷ୍ଟ ଯେନ୍ ଗୋଟେ ସାଇଡଟା ଥିସି, ସେଟାକେ ଟିକେ ତଲେ ଦବେଇ ଦେବେ, ହାଲକା ଟିକେ ପ୍ରେସ୍ କରିଦେବେ ଆଉ ଶୁଖା ଅଟା ତାର ଉପରେ ଦେଇଦେବେ ଆଉ ତାକେ ହାଲକା ହାତରେ ଆମେ ବେଲି ଦେମା। ବେଲଲା ବେଲେ ବିଲକୁଲ ବି ପ୍ରେସ୍ ନି କରବେ, ଆପଣ ପୁରା ହାଲକା ହାତରେ ତାକେ ବେଲବେ। ଯେତେବେଲେ ଆପଣ ସେକବେ, ଦେଖବେ ବହୁତ ବଢ଼ିଆ ଭାବେ ତାର ଲେୟାରଟା ଖୁଲି କରି ବାହାରବା। ଇନେ ମୁଇଁ ପରଟାଟାକେ ବେଲି କରି ରେଡି କରି ଦେଇଛେଁ। ଏବେ ଆମେ ଧ୍ୟାନ ସେ ଆମେ ତାକେ ଉଠେଇଦେମା। ଆଉ ସାଇଡରେ ମୁଇଁ ଗ୍ୟାସରେ ବସେଇ ଦେଇଥିଲି ପ୍ୟାନ୍ ଗରମ ହେବା ଲାଗି, ସେଥିରେ ଆମେ ଦେଇଦେମା। ଆଉ ଗ୍ୟାସର ଫ୍ଲେମଟାକେ ଆମେ ଲୋରେ ରଖିଦେମା। ଲଚ୍ଛା ପରାଠାକେ ଆପଣ ଲୋରେ ପକାବେ, ଦେଖିବେ ବହୁତ ବଢ଼ିଆ ଭାବେ ବନବା। ଯେତେବେଲେ ତଲଟା ଟିକେ ଭଲ ଭାବେ ସେକି ଯିବା, ତାରପରେ ଆପଣ ତାକେ ଉଲଟେଇ ଦେବେ। ଉଲଟାଲା ପରେ ଆମେ ଏଥିରେ ଘି ଦେଇଦେମା ଆଉ ତାକେ ଭଲ ଭାବେ ସ୍ପ୍ରେଡ କରିଦେମା। ତ ଇନେ ଦୁହି ସାଇଡରେ ଆପଣ ଘି ଲଗେଇଦେବେ। ଘି ଜାଗାରେ ଆପଣ ରିଫାଇନ ତେଲ ବି ଆପଣ ଦେଇପାରବେ। ଆଉ ଇନେ ଆପଣ ଦେଖିପାରୁଥିବେ, ତାର ଲେୟାର କେତେ ସୁନ୍ଦର ଖୁଲିକରି ବାହାରିଛେ। ଘିରେ ଭଲ ଭାବେ ତାକେ ଦବେଇ ଦବେଇ କରି ତାକେ ସେକିଦେବେ, ହେଲେ ତାର ଲେୟାର ଗୁଡ଼ାକ ଆପଣଙ୍କର ବହୁତ ବଢ଼ିଆ ଭାବେ ଖୁଲିକରି ବାହାରବା ଆଉ ବହୁତ ବଢ଼ିଆ କ୍ରିସ୍ପି ବି ହେବା। ତ ଇନେ ଆମର ଲଚ୍ଛା ପରାଠା ଦେଖିପାରୁଥିବେ, ବନିକରି ରେଡି ହେଇଯାଇଛେ। ତାକେ ମୁଇଁ ଗୋଟେ ପ୍ଲେଟରେ ବାହାର କରିଦେବି। ଆଉ ଗରମ ଗରମ ଥିବା ଟାଇମରେ ହିଁ ହାତରେ ଟିକେ ହାଲକା ହାତରେ ଆପଣ ଟିକେ ତାକେ ପ୍ରେସ୍ କରିଦେବେ। ଆପଣ ଭିଡିଓରେ ଦେଖିପାରୁଥିବେ, ମୁଇଁ ଯେନ୍ତା ଦେଖଉଛେଁ। ଇ ପ୍ରୋସେସକେ ଆପଣ ଯେତେବେଲେ ଲଚ୍ଛା ପରାଠା ଗରମ ଥିବା ସେଇ ଟାଇମରେ ହିଁ କରବେ, ତ ଆପଣଙ୍କର ଯେନ୍ ଲେୟାର ଥିବା ସେଟା ବହୁତ ବଢ଼ିଆ ଖୁଲି କରି ବାହାରବା। ଆପଣ ଭିଡିଓରେ ଦେଖିପାରୁଥିବେ, କେତେ ସୁନ୍ଦର ବାହାରିଛି। ତ ଇନେ ମୁଇଁ ଆଉ ଗୋଟେ ବି ଲଚ୍ଛା ପରାଠା ବନେଇକରି ରେଡି କରିଦେଇଛେଁ। ଆପଣ ଦେଖିପାରୁଥିବେ, ତାର ଲେୟାର ଗୁଡ଼ାକ କେତେ ସୁନ୍ଦର ଖୁଲି କରି ବାହାରିଛେ। ବହୁତ ହେଲ୍ଦି ଏ ଆଉ ବହୁତ ଟେଷ୍ଟି ବି ଏ। ଆପଣ ଥରେ ଜରୁର ନିହାତି ଭାବେ ଆପଣ ଟ୍ରାଏ କରବେ। ଅଟାରେ ବହୁତ ଟେଷ୍ଟି ଲାଗ୍ସି, ଛୁଆମାନେ ବି ଖାଇପାରବେ, ବଡ଼ମାନେ ବି ଖାଇପାରବେ। ଆଉ ଆପଣ ଇନେ ଦେଖିପାରୁଥିବେ, ଇତାର ଲେୟାର କେତେ ସୁନ୍ଦର ଖୁଲି କରି ବାହାରିଛେ। ଲଚ୍ଛା ପରାଠାର ଯେତ୍କି ବି ମୁଇଁ ଷ୍ଟେପ୍ ବତାଲି, ଆପଣ ସେ ଷ୍ଟେପ୍‌କେ ଫଲୋ କରବେ, ଆପଣଙ୍କର ବି ଲଚ୍ଛା ପରାଠା ବହୁତ ପୁରା ପରଫେକ୍ଟ ବନବା। ଇନେ ମୁଇଁ ଆପଣକେ ଫ୍ରଣ୍ଟର ଦେଖେଇ ଦଉଛେଁ, ଦେଖିପାରୁଥିବେ ଇନେ କେତେ ସୁନ୍ଦର ଲେୟାର ବାହାରିଛେ। ଏବେ ମୁଇଁ ତାକେ ଗରମ ଗରମ ଚନା ମସଲା ସାଙ୍ଗେ ସର୍ଭ କରିଦେବି। ବହୁତ ଟେଷ୍ଟି ଲାଗ୍ସି। ଚନା ମସଲା ହଉ ୟା ତ ପନିର ମସଲା ସାଙ୍ଗେ, ୟା ତ ଆପଣ କେନ୍ସି ବି ଚଟନି ସାଙ୍ଗେ ବି ଖାଇପାରବେ। ତ ଆଜିର ମୋର ରେସିପି ସରିଯାଇଛେ। ଆଶା କରୁଛେଁ ଆଜିର ରେସିପି ଆପଣମାନକେ ଭଲ୍ ଲାଗିଥିବା। ଯଦି ରେସିପି ଭଲ୍ ଲାଗିଥିବା ତ ପ୍ଲିଜ ଭିଡିଓଟାକେ ଲାଇକ୍ ଜରୁର କରିଦେବେ। ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଆଜି ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ।